ଗୁଟେ ଗାଁରେ ଗୁଟେ ଲୋକଟେ ତାର୍ ପରିବାର ସହିତ ସେ ଗାଁରେ ରହୁଥିଲା। ଆଉ ପାଖ ଜଙ୍ଗଲରେ ଶିକାର କରିକରି ଆଉ କାଠ ଝାଟି କରିକରି ସେ ତାର୍ ପରିବାର ପୋଷୁଥିଲା। ଆର୍ ସେ ଯୁଡ଼େ କୁକୁର୍ ପୋଷିଥିଲା। ଗୁଟେ କୁକୁର୍‌କେ ସବୁବେଲେ ଘରେ ରଖୁଥିଲା, ଆର୍ ଗୁଟେ କୁକୁର୍‌କେ ସେ ଜଙ୍ଗଲକେ ଗଲେ ନଉଥିଲା। ଏନ୍ତା ହୋଇକରି ତାର୍ ସମୟ ଯାଉଥିଲା। ଆଉ ସେ ଜଙ୍ଗଲରେ ଯେନ୍ ଶିକାର କରିକରି ଘରକେ ନଉଥିଲା, ଆଗୋ ସେ ଘରର୍ କୁକୁର୍‌କେ ଖାଇବାକେ ଦଉଥିଲା। ଇଟା ଦେଖିକରି ସେ ଆରେ କୁକୁର୍‌ଟା ସେ କୁକୁର୍‌କେ ଅହଙ୍କାର ହେଉଥିଲା ଯେ ମୁଇଁ ଏତ୍କି ମେହନତ୍ କରୁଛେଁ, ମାଲିକ୍ ସାଙ୍ଗେ ଯାଉଛେଁ ଆଉଛେଁ, ଆଉ ଇ କୁକୁର୍‌କେ ଆଗୋ ଖାଇବାକେ କାଁ କରି ଦଉଛନ୍? ଇଟା ଦିନେ ସେ ଟାଇମ୍ ଦେଖିକରି ଆର୍ ସେ କୁକୁର୍‌କେ ପଚରାଲା ଯେ ମୁଇଁ କି ମେହନତରେ ଶିକାର କରି ଲାଗୁଛେଁ ମାଲିକ୍ ସାଙ୍ଗେ, ଆଉ ତତେ କାହେଁ ଯେ ମାଲିକ୍ ଆଗୋ ଖାଇବାକେ ଦଉଛନ୍ ବୋଇଲା। ସେ କୁକୁର୍ ସେଟା ଶୁନିକରି କହେଲା ଯେ ଶୁନ୍, ତୁଇ ମାଲିକ୍ ସାଙ୍ଗେ ସବୁବେଲେ ଯାଉଛୁ ଆଉଛୁ, ଆଉ ଜଙ୍ଗଲକେ ଗଲେ ତାର୍ ଘର୍ ପରିବାର୍ କିଏ ଦେଖୁଛେ? ମୁଇଁ ଘରେ ଅଛେଁ, ମୁଇଁ ଦେଖୁଛେଁ। ରାତି ତୁମେମାନେ ସବ୍ ଶୁଉଛ ଆରାମସେ, ସେ ଟାଇମ୍‌କେ କିଏ ଦେଖୁଛେ? ସେ ଟାଇମ୍‌କେ ମୁଇଁ ଦେଖୁଛେଁ, ରାତି ଜଗୁଛେଁ, ତ ମୁଇଁ ତାର୍ ଲାଗି ଇମ୍ପୋର୍ଟାଣ୍ଟ ଏ। ହେଥିଲାଗି ସେ ମତେ ଆଗ ଖାଇବାକେ ଦେସି ଆର୍ ବହୁତ ଭଲ୍ ପାଏସି। ଇଟା ଶୁନିକରି ସେ କୁକୁର୍ ବି ବୁଝଲା ଆଉ ତୁମ୍ କରି ତାର୍ ଜାଗାକେ ଗଲା।